ଯେବେରୁ ତ ମାଧୁରୀ ଦୀକ୍ଷିତ ଇ ନବକୋଟି ପିନ୍ଧଲେନ, ହେତେ ଦିନୁ ଇଟା ନବକୋଟିର ଡିମାଣ୍ଡ ବହୁତ ବଢ଼ି ଯାଇଛେ। ଦେଖଲେ ତ କେହି କହି ବି ନାଇଁ ପାରନ୍ କି ଇଟା ମିକ୍ସ ପାଟ ଏ ବୋଲି। ପୁରା ଟିସୁ ବାଗି ସାଇନିଂ ହେବା, ଆମକୁ ପୁରା ଚିପ୍ ରେଟ୍ ନୁ ହିଁ ମିଲିଯିବା। ଆମର ସବସ୍କ୍ରାଇବର ମାନେ ତ ଡିମାଣ୍ଡ କରୁଥିଲେ ପାଟର କଲେକ୍ସନ ଆନୁନ୍ ବୋଲି। ପୁରା କେତେ ସାଇନିଂ ଆସୁଛେ। ଏବେରୁ ଆପଣ ଘିନି କରି ନେଲେ ବହୁତ ଶସ୍ତାରେ ପାଇବେ। ଦଶରା ଲାଗି ଦୁର୍ଗା ମାଙ୍କର ମୁହଁ କଲେକ୍ସନ। ତାର ଡିମାଣ୍ଡ ବହୁତ ଅଛି। ପାଟର ଆଜି ବେଷ୍ଟ ବେଷ୍ଟ କଲେକ୍ସନ ପୁରା ଏଫୋର୍ଡେବଲ ପ୍ରାଇସ ରେ ଆସି ଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସାଇରାମ ହ୍ୟାଣ୍ଡଲୁମ୍ କେ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା ନାନୀ? ଆଜି ଆମେ ମିକ୍ସ ପାଟ, ଅରିଜିନାଲ ପାଟ ଦେଖମା। ମିକ୍ସ ପାଟ, ଅରିଜିନାଲ ପାଟ ଉପରେ ଦେଖମା। ଦେଖୁନ୍, ଆଜି ପାଟର କଲେକ୍ସନ ଆନମା। ଆମର ସବସ୍କ୍ରାଇବର ମାନେ ତ ଡିମାଣ୍ଡ କରୁଥିଲେ ପାଟର କଲେକ୍ସନ ଆନୁନ୍ ବୋଲି। ଆଜି ଆସିଯାଇଛି ମିକ୍ସ ପାଟ, ଅରିଜିନାଲ ପାଟର କଲେକ୍ସନ। ଇଟା ଟେରାକୋଟା ଡିଜାଇନ ରେ। ଟେରାକୋଟା, ଡବଲ ସାଇନିଂ ଉପରେ ଅଛେ। ହଁ। ଯେନ୍ଟା କି 8000 ରେଞ୍ଜ ରେ ଆସିଯିବା। ଇଟା 8000 ଟଙ୍କାରେ? ହଁ, 8000। ଇଟା ହଉଛି ଏଜ୍ ଡିଜାଇନ ଆଉ ଟେରାକୋଟା ଡିଜାଇନ ରେ। ଦେଖୁନ୍, ଇଟା ବି ତାର ଆଉ ଗୁଟେ ରାମା ଗ୍ରୀନ ଆଉ ବ୍ଲୁ। ରାମା green blue colour combination. ତାର କଲର ଅଛନ୍। ହଁ। 8000 ଟଙ୍କାରେ। ଇଟା ଜିନାର ମିକ୍ସ ପାଟ। ଜିନାର ମିକ୍ସ ପାଟ। ପାଟ, ଡବଲ ସାଇନିଂ ଉପରେ ଅଛେ। ଇଟା ବି 8000 ଥି ଆସିଯିବା। ଇଟା ବି 8000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ନେକ୍ସଟ କଲେକ୍ସନ ଇଟା ଦେଖୁନ୍। ଇଟା ଆସି ଯାଇଛେ। ପୁରା ଟିସୁ ବାଗି ସାଇନିଂ ହେବା, ଇଟା ବି 8000। ଇଟା ବି 8000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଇଟା ଗୁଟେ କଲେକ୍ସନ ଦେଖୁନ୍, କଲେକ୍ସନ ଆଜି ପାଟର ଖାଲି ଦେଖୁଥନ୍। ଭିଡିଓ କେ ପୁରା ଦେଖବେ, ସ୍କିପ୍ ନାଇଁ କରବେ। କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆମେ ଆନିଛୁ ଦେଖାବାର ଲାଗି। ଇ ପାଟଟା କେତେ ପଡୁଛେ, ତଲରଟା ଇଟା? ଇଟା ସବୁ 8000 ରେଞ୍ଜ ରେ ମୁଇଁ ପାଟ ଦେଖଉଛେ। ସବୁ 8000 ରେଞ୍ଜ ରେ? ହଁ। ରେଟ୍ ଚେଞ୍ଜ ହେଲେ ମୁଇଁ ଫେର କହିଦେବି। ହଁ। ଯେନ୍ଟା ନେବେ 8000 ଟଙ୍କା। ହାଫ୍ ରେ ଅଛି। ଇଟା ହାଫ୍। ସ୍କର୍ଟ ବର୍ଡର ରେ। ଦେଖୁନ୍, ଇଟା ବି 8000। ଇଟା ବି 8000 ଟଙ୍କାରେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ସେ ଜିନା ପାଟ ଡିଜାଇନ ରେ ଅଛି ନା? ହଁ, ଲେକିନ୍ ଇଟା ବଡ଼ ବଡ଼ ମାନେ ଫୁଲ ହେଇଛେ। ଆଉ ଇଟାର ପ୍ରାଇସ୍ ଟା 8000। ଦେଖୁନ୍, କଲେକ୍ସନ ଖାଲି ଦେଖୁଥାନ୍ ଆଜି ଭିଡିଓ କେ ବିନା ସ୍କିପ୍ କରି କରି। 8000। ଇଟା ବି 8000 ଟଙ୍କାରେ। ପାଟର ଆଜି ବେଷ୍ଟ ବେଷ୍ଟ କଲେକ୍ସନ ପୁରା ଏଫୋର୍ଡେବଲ ପ୍ରାଇସ ରେ ଆସି ଯାଇଛେ। ଏ ସବୁ 8000 ରେଞ୍ଜ ରେ ପାଇଯିବେ। ଇଟା ବି 8000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଇଟା ଗୁଟେ କଲେକ୍ସନ ବ୍ଲୁ ରେ ଇଟା ପତର ପତର ଡିଜାଇନ ହେଇଛେ। ଇଟା ବି 8000। ଇଟା ବି 8000 ଟଙ୍କା। ଦେଖୁନ୍। ଇଟା ଗୁଟେ ଜିନା ପାଟ ଡିଜାଇନ ରେ। ଜିନା ପାଟ, ସବୁ କଲର, ସବୁ ଡିଜାଇନ ଅଲଗା ଅଲଗା। ଜିନା ପାଟର ବି ଯେତକି ଦେଖନା, ସବୁ ଡିଜାଇନ, ସବୁ କଲର ଅଲଗା ଅଲଗା। ହଁ। ଦେଖୁନ୍। ଇଟା ଗୁଟେ ଦେଖୁନ୍, ଏଜ୍ ଡିଜାଇନ ରେ। ଏଜ୍ ଡିଜାଇନ ରେ ସ୍କର୍ଟ ବର୍ଡର ଟାଇପ ରେ ଅଛେ। ବାକି ଇଟା ଟିସୁ ମିତାଲ ପୁରା ସାଇନିଂ ଆସୁଛେ ନା? ଆଏବା। ଦେଖୁନ୍, ଟିସୁର ସାଇନିଂ ଦଉଛେ ଏଥିରେ। ଇଟା ବି 8000। ଇଟା ବି ଜିନାର ଗୁଟେ କଲର। ଇଟା ଗୁଟେ ବି ଜିନା ପାଟର କଲର ଟେ ଆସିଗଲା, 8000 ଟଙ୍କାରେ ଇଟା। 8000। ଇଟା ଗୁଟେ କଲେକ୍ସନ ଦେଖୁନ୍, ଟେରାକୋଟା ଡିଜାଇନ ରେ ଆସିଗଲା। ହଁ। ଆଉ ଇତାର ବର୍ଡର ଟା ଦେଖୁନ୍, ପୁରା ୟୁନିକ୍ ଅଛେ। ଇଟା ବି 8000 ଟଙ୍କା। 8000। ଆମେ ଇହାଦେ 8.5ର କଲେକ୍ସନ ଦେଖମା। ଦେଖୁନ୍, ଡବଲ ବର୍ଡର ରେ ଅଛେ। 8500। ଡବଲ ବର୍ଡର, ଡବଲ ସପ୍ଟା। ଡବଲ ସପ୍ଟା। ଦେଖୁନ୍, 8500। 8500 ଟଙ୍କା। ଆଉ ବଡିରେ ଇଟା ଟେରାକୋଟା ଡିଜାଇନ ବି ଟେରାକୋଟା ପରଭା ଡିଜାଇନ ଥି ଆସିଯିବା। ଇଟା ଗୁଟେ ଦେଉଲି ଡିଜାଇନ ରେ ଅଛି। ଦେଉଲି ଡିଜାଇନ। ଦେଖୁନ୍। ଇତାର ପ୍ରାଇସ୍? 8500। 8500 ଟଙ୍କାରେ। ଇଟା ଗୁଟେ କଲେକ୍ସନ ଦେଖୁନ୍, ଟେରାକୋଟାରେ। ଟେରାକୋଟାରେ ତ ପାଟ ମାନେ ବହୁତ ବଢିଆ ବଢିଆ ଡିଜାଇନ ଆସି ଯାଏସି। ଦେଖୁନ୍। ଇତାର ପ୍ରାଇସ୍ ଟା? 8500। 8500 ଟଙ୍କା। ଇଟା ପରଭା ଡିଜାଇନ ର ଆଉ ଗୁଟେ ଡିଜାଇନ। ଦେଖୁନ୍। ଇଟା ଗୁଟେ ଦେଖୁନ୍। ଆଉ ଇତାର ପ୍ରାଇସ୍? 8500 ଟଙ୍କା। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍। ବିହାଘର ବି ତ ଆସି ବସଲାନ। ଆଉ ଯଦି ଆପଣ ମାନେ ଏବେରୁ ନେଇକରି ରଖବେ ପାଟର କଲେକ୍ସନ, ପାଟ ମାନେ ଏବେରୁ ଆପଣ ମାନେ ଘିନି କରି ନେଲେ ବହୁତ ଶସ୍ତାରେ ପାଇବେ। ଇଟା? 8500। 8500 ଟଙ୍କା। ଦେଖୁନ୍, ପାଟ ମାନେ ବହୁତ ବଢିଆ ବଢିଆ କଲେକ୍ସନ ଆଇଛେ ଦେଖୁନ୍। ଦେଖୁନ୍। ଇଟା ଗୁଟେ କଲେକ୍ସନ ଆସିଯାଇଛେ। ଇଟା? 8500। 8500 ଟଙ୍କା। ଇଟା ଗୁଟେ ଗ୍ରୀନ କଲର ରେ। ଦେଖୁନ୍, ଗ୍ରୀନ ରେ ମେରୁନ ର କମ୍ବିନେସନ ନା? ହଁ। ଆଉ ତାର ପ୍ରାଇସ୍ ଟା କାଣା ରହବା? 8500। 8500 ଟଙ୍କାରେ ଆସିଯିବା। ଦେଖୁନ୍, ଇଟା ସ୍କର୍ଟ ବର୍ଡର ଟାଇପ ରେ ଅଛେ, ହାତୀ ଧଡ଼ିରେ ଅଛେ। ଦେଖୁନ୍, ଇଟା ବି 8500। ଇଟା ବି 8500 ଟଙ୍କାରେ। ହଁ। ଇଟା ଗୁଟେ ପର୍ପଲ କଲର ରେ। ହଁ। ପର୍ପଲ ରେ ଇଟା ଗ୍ରୀନ ର କମ୍ବିନେସନ ଅଛେ ଦେଖୁନ୍। ଆଉ ଘର ଡିଜାଇନ ଅଛେ। ଡିଜାଇନ ଅଛେ। ଇଟା ବି 8500। ଇଟା ବି 8500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଆଉ ଗୁଟେ କଲର, କେତେ ସୁନ୍ଦର ଲାଗବା ପିନ୍ଧଲେ। ପୁରା ଟିସୁର ସାଇନିଂ ଆସିଯିବା। ଇଟା ବି 8500। 8500 ଟଙ୍କା ଇଟା ବି। ଇଟା ଗୁଟେ ଦେଖୁନ୍। ପୁରା କେତେ ସାଇନିଂ ଆସୁଛେ। ଦେଖୁନ୍, ପୁରା ଡିଜାଇନିଂ କେତେ ଆସୁଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା? 8500। 8500 ଟଙ୍କା। ସବୁ ପାଟ ତ ପୁରା କେନ୍ସିଟା ବି ଆପଣମାନେ ଏଇଟା କହି ନା ପାରନ୍ କି ଏଇଟା ମିକ୍ସ ପାଟ ଏ ବୋଲି। ସବୁ ଅରିଜିନାଲ ପାଟର ଫିଲିଂ ଆସୁଛେ। ଏଇଟାର ପ୍ରାଇସ୍ ଟା? 8500। 8500 ଟଙ୍କା। ଦେଖୁନ୍, ଏଇଟା ଗୋଟେ ହରିଣ ଡିଜାଇନ ଅଛେ, ବଡ ବଡ ଗମଲା ଡିଜାଇନ ଅଛେ। ସେଇ 8500। ସେମ୍ 8500 ଟଙ୍କା। ହଁ। ଏଇଟା ମତ୍ସ୍ୟ କନ୍ୟାରେ ଅଛେ। ହେଇ ସେମ୍ ରେଟ୍ ରେ 8500ରେ ପାଇଯିବେ। 8500 ଟଙ୍କାରେ। ହଁ। ଦେଖୁନ୍, କଲେକ୍ସନ ମାନେ ଦେଖୁଥାଉନ୍ ଖାଲି। ଏଇଟା ଗୋଟେ କପର ସଲଫେଟ କଲର। କପର ସଲଫେଟ। ବୋଇତ ଡିଜାଇନ ନା? ହଁ। ଏଇଟା ବି 8500। ବୋଇତ ଡିଜାଇନ, ଟେରାକୋଟା ଡିଜାଇନ ଅଛେ 8500 ଟଙ୍କାରେ। ଲାଇଟ୍ ଲାଗି ତ ଭଲସେ ଟିକେ ଜନା ନାଇଁ ପଡବାର, ବାକି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛେ ଦେଖୁନ୍। ଇଟାର ପ୍ରାଇସ୍ ଟା? 8500। 8500 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍, ଆମକସି ଡିଜାଇନ ରେ ନା? ହଁ, ଦେଖୁନ୍, ସ୍କର୍ଟ ବର୍ଡର ଟାଇପ ରେ ଅଛେ, ହାଫ ହାଫ ରେ। ହଁ। ଏଇ 8500। ସେମ୍ 8500 ଟଙ୍କାରେ। ହଁ। ଇହାଦେ ଆମେ 9000 ର କଲେକ୍ସନ ଦେଖମା। ଇଟା 9000 ରେ। ଦେଖୁନ୍। ଏଟା ସବୁ ମିକ୍ସ ପାଟ ଏ? ହଁ, ଇ ସବୁ ମିକ୍ସ ପାଟ ଏ। ଦେଖୁନ୍, ବାକି ଅରିଜିନାଲ ମିତାର ଲାଗୁଛେ ନା ପୁରା? ଇଟା ବି କଲର ଅପସନ ରେ ଆସି ଯାଉଛେ। ହଁ। ଦେଖୁନ୍। ଏଇ 9000। ସେମ୍ 9000 ଟଙ୍କାରେ ଆସିଯିବା। ଦେଖୁନ୍, ଇଟା ଗୁଟେ ଆସିଗଲା। ଦେଖୁନ୍, ବରାତି ଡିଜାଇନ। ଛତର ଡିଜାଇନ ରେ ଅଛି ଦେଖୁନ୍। ଆଉ ଇଟା ଅଛି ପିଙ୍କ କଲର ରେ, କେତେ ସୁନ୍ଦର ଡିଜାଇନ ଅଛି ଦେଖୁନ୍। ହାତୀ ଇଟା ଅଛି, ଛତ୍ରୀ ଡିଜାଇନ ଅଛି, ରାଉଣ୍ଡ ଟେରାକୋଟା। ଏଇଟା ପ୍ରାଇସ୍ ଟା କାଣା ରହୁଛେ? 9000। ଇଟା ସେମ୍ 9000 କଲେକ୍ସନ ସବୁ। ଏଥିରେ ପ୍ରାଇସ୍ ଟା ଦେଖୁନ୍ 8500। ହଁ, କେତେ କଲର କମ୍ବିନେସନ ଅଛି ଦେଖୁନ୍। ଇଟା ଗୁଟେ ଆସିଗଲା। ଏ ଗୁଟେ ବରାତି ଡିଜାଇନ ର ପିଚ୍ କଲର ଅଛେ। 9000। ଦେଖୁନ୍, ଇଟା ଡବଲ କଲର ଆସି ଯାଉଛେ 9000 ଟଙ୍କାରେ। ଦେଖୁନ୍। ଇଟା ଗୁଟେ ଆସିଗଲା, ଅଛେ ପର୍ପଲ ରେ ବ୍ଲୁ ର କମ୍ବିନେସନ। 9000। 9000 ରେ। ଯାହାକେ ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ ଏନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ଆଞ୍ଚଲ ସହିତ ଆପଣମାନଙ୍କୁ ମିଲିଯିବା। ମିଲିଯିବା। 9000। ଏଇଟା ବି 9000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା, ଏଇଟା ଗୁଟେ। ହାଫ ହାଫ ରେ ଅଛେ। ଏଇଟା ହାଫ ହାଫ ରେ ଆସି ଯାଉଛେ ନା? ହଁ, ସେ ଚଉଡ଼ା ବର୍ଡର ଟାଇପ ରେ। ହଁ, 9000। 9000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, କେତେ ସାଇନିଂ ଆସୁଛେ। ତାର ଟିସୁର ଲୁକ୍ ଆଏବା। ଆଉ ଇତାର କାମ ବି ଦେଖୁନ୍, ପୁରା ବାରିକ କାମ ହେଇଛେ। 9000। 9000 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ଧଡ଼ି ସପ୍ଟାରେ। ଧଡ଼ି ସପ୍ଟାରେ। ଧଡ଼ି ସପ୍ଟାରେ ମିକ୍ସ ପାଟ ଆସିଗଲା। ଆଉ ଇତାର 9000। ପ୍ରାଇସ୍ ଟା 9000 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଦୁର୍ଗା ମାର ମୁଣ୍ଡ କଲେକ୍ସନ। ଦେଖୁନ୍। ମୁଖା, ଯେନ୍ଟା କି କହେସନ୍। ଦଶରା ଲାଗି ଦୁର୍ଗା ମାଙ୍କର ମୁହଁ କଲେକ୍ସନ। ତାର ତିନଟା କଲର ଅପସନ ଆଭେଲେବଲ ଅଛେ। ଦେଖୁନ୍। ଏଟା ତିନଟା କଲର ରେ ଆସି ଯାଉଛେ। ହଁ। ଏଟା ଥିଲା କଫି କଲର ରେ, କଫି କଲର, ଏଟା ପର୍ପଲ କଲର। ପିଙ୍କ ପର୍ପଲ ରେ। ପିଙ୍କ ପର୍ପଲ, ଏଟା ଗ୍ରୀନ ରେ। ଦେଖୁନ୍, ପ୍ୟାରଟ ଗ୍ରୀନ ରେ ତିନଟା କଲର। ଆଉ ତାର ପ୍ରାଇସ୍ ଟା? 9000। 9000 ଟଙ୍କାରେ ଆସିଯିବା। ମହୁଲ ବେଟା। ମହୁଲ ବେଟା। ମହୁଲ କେନ୍ତା ବେଟୁଛନ୍, ପୁରା ଇନୁ କାରୁକାର୍ଯ୍ୟ କରାହେଇଛେ। ଦେଖୁନ୍, ମହୁଲ ବେଟାରେ ପ୍ରାଇସ୍ ଟା ହଉଛେ 9000। ଏଟା 9000 ଟଙ୍କାରେ ଆସି ଯାଉଛେ। ଦେଖୁନ୍, ମହୁଲ ବେଟାରେ କେତେ ସୁନ୍ଦର କଲେକ୍ସନ ଟେ ଏଟା ଅଛେ। ତାର ଆଉ ଗୁଟେ ବି କଲର ଆସି ଯାଇଛେ। ଦେଖୁନ୍। ଏଟା ଦେଖୁନ୍, କେହି ଏଟା ଦେଖଲେ ତ କେହି କହି ବି ନାଇଁ ପାରନ୍ କି ଏଟା ମିକ୍ସ ପାଟ ଏ ବୋଲି। ଦେଖୁନ୍। ଏଟା ବି 9000, ମହୁଲ ବେଟାର ଆଉ ଗୁଟେ କଲର। ମହୁଲ ବେଟା, ଯେନ୍ଟା କି ଅରିଜିନାଲ ପାଟରେ ଆସି, ଏଟା ଆସି ଯାଇଛେ ମିକ୍ସ ପାଟରେ, ଏଟା 9000 ଟଙ୍କାରେ। ହଁ, ଏଟା ଦେଖୁନ୍, ନବକୋଠି। ନବକୋଠି ଆସିଗଲା ଦେଖୁନ୍। ଦେଖୁନ୍, ଆଉ ଏଟା 9000। 9000 ଟଙ୍କାରେ। କଲର ଅପସନ ଦେଖୁନ୍, ଚାରଟା କଲର ରେ ଆସି ଯାଇଛେ। ହଁ, ଏଟା ଦେଖୁନ୍, ଏଟା ମାଧୁରୀ ଦୀକ୍ଷିତ ପିନ୍ଧିଥିଲେ ନା, ଇ ପ୍ୟାଟର୍ନ ରେ? ଅରିଜିନାଲ ପାଟକେ ପିନ୍ଧିଥିଲେ, ଆମେ ମିକ୍ସ ପାଟ ଦେଖୁଛୁ। ହଁ। ଦେଖୁନ୍, ଆଉ ଇ ପ୍ୟାଟର୍ନ ଉପରେ ପିନ୍ଧିଥିଲେ। ହଁ। ଏଟା 9000। ଏଟା ଡିମାଣ୍ଡ ଟା ବହୁତ ଅଛେ। ହଁ। ଦେଖୁନ୍, ତିନଟା ଚାରଟା କଲର। ଦେଖୁନ୍। ମହୁଲ ବେଟାର ବି। ଯେବେରୁ ତ ମାଧୁରୀ ଦୀକ୍ଷିତ ଇ ନବକୋଠି ପିନ୍ଧଲେ ନ, ହେତେ ଦିନୁ ଏଟା ନବକୋଠିର ଡିମାଣ୍ଡ ବହୁତ ବଢି ଯାଇଛେ। ଆଉ ଗୁଟେ ଦେଖମା, ନର୍ତକୀ ପ୍ୟାଟର୍ନ ଥି। ସେମ୍ 9000 ରେ। ଏଟା ଆସିଗଲା 9000 ଟଙ୍କାରେ। ଇହାଦେ ଆମେ ଅରିଜିନାଲ ପାଟ ଦେଖମା। ଏବେ ଅରିଜିନାଲ ପାଟର କଲେକ୍ସନ ଦେଖିଦେମା। ଏଟା ଯେନ୍ଟା କି ଥମ୍ବନେଲ ରେ ଦିଆ ହେଇଛେ। ସେ ଶାଢୀ। ଏଟା ପୁରା ପାର୍ଟି ୱେର ଶାଢୀଟେ ଦେଖୁନ୍। 12,500। 12.5 ଅରିଜିନାଲ ରେ? ହଁ। ମିନି ବୁଟି ରେ ଆସି ଯାଉଛେ ନା, ତାର ପ୍ଲସ୍ ଏଟା ସପ୍ଟା ଡିଜାଇନ। ଧଡ଼ି ସପ୍ଟାରେ। ଏଟା ହାଫ ବିଚିତ୍ରାପୁରୀ। ଦେଖୁନ୍, ଏଟା କେତେ ସୁନ୍ଦର ଲାଗବା ଯେ। ଅନମ୍ୟାରିଡ ଗର୍ଲ ମାନଙ୍କର ଲାଗି ବି ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା। ତାର ଆଉ ଗୁଟେ କଲର ବି ଆସି ଯାଇଛେ। ହାଫ ବିଚିତ୍ରାପୁରୀ ରେ। ହାଫ ବିଚିତ୍ରାପୁରୀ। ଦେଖୁନ୍, କେନ୍ସି ବି ଫଙ୍କସନ ରେ ଆପଣ ମାନେ ପିନ୍ଧି ପାରବେ। ଏଟା ଆମେ ଇହାଦେ ଫୁଲ ବିଚିତ୍ରାପୁରୀ ଦେଖମା। ଏବେ ଫୁଲ ବିଚିତ୍ରାପୁରୀରେ ଆସିଗଲା ଦେଖୁନ୍। ଏଟା ପ୍ୟାରଟ ଗ୍ରୀନ ରେ ଅଛି ନା? ହଁ, 13,000। ପ୍ୟାରଟ ଗ୍ରୀନ ରେ 13,000 ଟଙ୍କାରେ ବିଚିତ୍ରାପୁରୀ। ଇଟା ତାର ରେଡ୍ କଲର ଅପସନ ରେ ଆସି ଯାଉଛେ। Colour option. ସେଟା ଥିଲା ପ୍ୟାରଟ ଗ୍ରୀନ ରେ, ଇଟା ରେଡ୍ କଲର ରେ। 13,000। 13,000 ଟଙ୍କା। ଇଟା ଗୁଟେ କପର ସଲଫେଟ କଲର। ଦେଖୁନ୍। 13,000। 13,000 ଟଙ୍କାରେ ଇଟା ଆପଣମାନଙ୍କୁ ମିଲି ଯାଉଛେ। ଆମେ ଇହାଦେ କିଛିଟା ଅରିଜିନାଲ ପାଟ ଦେଖମା, ଯେନ୍ଥିରେ ଆମେ ରେଟ ଶୋ ନାଇଁ କରୁ। ହଁ, ଯାହାକି ଯେନ୍ଟା ଭଲ ଲାଗୁଛେ, ସ୍କ୍ରିନଶଟ ମାରିକରି ଫଟୋଟା ପଠେଇଦେଲେ, ହଁ, ରେଟ ଟା ମେନସନ କରିନେବେ ନା। ହଁ। ଅରିଜିନାଲ ପାଟରେ ଆସିଗଲା। ଛୋଟ ଛୋଟ ଲାଇନ ସବଟା ଏଇଟା ଅଛି ଏଥିରେ। ଆଉ ଏଇଟା ହଉଛି ଫୁଲ ବଡିରେ ଦେଖୁନ୍, ପୁରା ବାରିକ କାମ ହେଇଛେ। ଆଉ ତାର ପ୍ରାଇସ୍ ଟା କାଣା ରହେବା ମ୍ୟାଡାମ? ଇହାଦେ ଆମେ ରେଟ ଶୋ ନାଇଁ କରୁଁ, ଯେତକିଟା ବି ଅରିଜିନାଲ ପାଟ ଦେଖମା। ଇଥିର ପ୍ରାଇସ୍ ମାନେ ଶୋ ନାଇଁ କରୁଁ, ଯେ ସ୍କ୍ରିନଶଟ ଦେବେ ତାଙ୍କୁ ପ୍ରାଇସ୍ କହେମା। ଏଇଟା ନି ଭାବୁନ୍ କି ମାନେ ରେଟ ବେଶୀ ଅଛି। ଆପଣଙ୍କୁ ପୁରା ଚିପ୍ ରେଟ ନୁ ହିଁ ମିଲିଯିବା। ଦେଖୁନ୍, କମ୍ ରୁ କମ୍ ପ୍ରାଇସ୍ ରେ ଆପଣମାନଙ୍କୁ ପାଟର କଲେକ୍ସନ ଇନୁ ମିଲି ଯାଉଛେ। ଇଏ ଗୋଟେ କଲେକ୍ସନ ଆସିଯାଇଛେ, କଲର କମ୍ବିନେସନ। ଫେନ୍ସି ପାଟ। ଇ କଲେକ୍ସନ ଟା, ଇତାର ଡିମାଣ୍ଡ ଟା ବହୁତ ଅଛି ନା? ହଁ, ଇତାର ଡିମାଣ୍ଡ ବହୁତ ଅଛି। ଦେଖୁନ୍, ଅରେଞ୍ଜ କଲର ରେ, ଅରେଞ୍ଜ ରେ ବ୍ଲୁ ର କମ୍ବିନେସନ। ହଁ, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଟେରାକୋଟା ଡିଜାଇନ ଅଛି। ଆଉ ଇତାର ପ୍ରାଇସ୍ ଟା ବି ଆପଣଙ୍କୁ କଲ୍ କଲେ କି ମେସେଜ କଲେ ଜଣେଇ ଦେବେ। ଏଇଟା ଦେଖୁନ୍, ଭିଡିଓର ଲାଷ୍ଟ ଶାଢ଼ୀ। ଇଟା ହାଫ ଟିସୁ। ହାଫ ଟିସୁ ରେ ଆସିଗଲା। ହଁ। ହାଫ ଟିସୁ ରେ ଦେଖୁନ୍ ଇଟା ଆସି ଯାଉଛେ। ଆଉ ଇତାର ପ୍ରାଇସ୍ ଟା ବି ମେନସନ କରିଦେବେ। ଇଟା ଖାଲି ଆଞ୍ଚଲ ରେ ଆଉ ବର୍ଡର ରେ ଟିସୁ ରହୁଛେ ନା? ହଁ। ଆଉ ଇଟା ଅରିଜିନାଲ ପାଟରେ ଆସି ଯାଉଛେ। ଦେଖୁନ୍, ପାଟର ତ ଆଜି ଆମେ ବହୁତ ସାରା କଲେକ୍ସନ ଦେଖଲା, ମିକ୍ସ ପାଟ, ଅରିଜିନାଲ ପାଟ, ଟିସୁ ପାଟ ଉପରେ। ଆଉ ଇନୁ ଦେଖୁନ୍, ଅରିଜିନାଲ ପାଟ, ଟିସୁ ପାଟର ଆଉ ବି ବହୁତ ସାରା କଲେକ୍ସନ ଅଛେ। ସମ୍ବଲପୁରୀ ଶାଢ଼ୀର ବି ଇନୁ ଆପଣମାନଙ୍କୁ ବହୁତ ସାରା କଲେକ୍ସନ ମିଲିଯିବା। ଆପଣମାନେ ଥରେ ଅମୃତା ନାନୀଙ୍କର ଘରକେ ଭିଜିଟ କରୁନ୍, ଇନୁ ଆପଣଙ୍କୁ A two Z ସବୁ କଲେକ୍ସନ ପୁରା ଆଫୋର୍ଡେବଲ ପ୍ରାଇସ ରେ ମିଲି ଯାଉଛେ। ତ ଫ୍ରେଣ୍ଡସ୍, ଆଜିର ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।